ଦେଖ, ମୁଇଁ ଏନ୍ତା ଠିଆ ଉଠିଥିଲି। ଗାଇସ୍, ମୁଇଁ ଏନ୍ତା ଠିଆ ଉଠିଥିଲି, ମୋର୍ ସାମନାକେ ପଲେଇ ଆସିଛେ ଏନ୍ତା କିନା। ହ୍ୟାଲୋ। ହାଇ। ଆମେ ଯାଉଛୁଁ ଏବେ, କାଇଁ ଯାଉଛୁଁ, କାଇଁ ଯାଉଛୁଁ ମୁଇଁ ନି ଜାଣେ, ହେଲା, ମୁଇଁ କହିବି ନା। କାଣା ଏକ୍ଜିବିସନ୍ ଗ୍ରାଉଣ୍ଡ। मंज़िल जहाँ ले चला वहीं जाएंगे। ଆମର ଆଉଟଫିଟ୍ରୁ ତମେ ଯଦି ଗେସ୍ କରିପାରୁଥିବ ଆମେ କାଇଁ ଯାଉଛୁ ତ ଠିକ୍ କଥା, ନି କରିପାରିଲେ ଆମେ କିଛି ନି କରିପାରୁ। ବସ୍ରେ ଆମକେ ଜାଗା ନି ମିଲଥାଇ ତ ଦେଖ ଆମର୍ ଦୁଇଟାକେ କେନ୍ତା ଆମେ ସପୋର୍ଟ ନେଇଛୁ। ପାଗଲକେ ଟିକେ ଦେଖ ନା, ଆଉ ଅଙ୍କିକେ ବି ଦେଖ, ଆମକେ ଦୁଇ ଜଣକେ ଦେଖ, ସିଟ୍ ଗୁଟେ ମିଲଲା ତ। ଟ୍ରାଫିକ୍ରେ ବି ଟିକେ ଫସି ଯାଇଛୁ, ହେଲେ କାଣା କର୍ମା କହ ତ, ଜଲ୍ଦି ଯିବାକେ ପଡ଼ବା। ପଲେଇ ଆସ୍ଲୁ ନା ଆମେ ଏକାମ୍ର ହାଟ। ଚାଲ ଦେଖଉଛେଁ ସବୁ, ହେଲା। ଇନ ଯେତ୍କି ସାରା ବି ଅଛେ ନା, ସବୁ ହ୍ୟାଣ୍ଡକ୍ରାଫ୍ଟ ଏ। କେତେ ଭଲ୍ ଭଲ୍ ଜିନିଷ୍ ମାନେ ଅଛେ ଦେଖ। ମତେ ସବୁ ଇଚ୍ଛା ହଉଥିଲା ନେବାକେ, ଲେକିନ୍ କାଣା କରବି, ମୋର୍ ପାଖେ ହେତ୍କି ପଇସା ନି ନା, ମୁଇଁ ଆଉ ଏଫୋର୍ଡ ବି ନାଇଁ କରିପାରେ। ତ ମୁଇଁ କିଛି ନି ଆଣି, ଗୋଟେ ଜିନିଷ୍ ଖାଲି ଆଣଲି। ଆଉ ଦେଖ, ଇଟା ଆମେ ଲାଷ୍ଟରେ କାଣା ଆଣଲୁ, ମୁଇଁ ଦେଖଉଛେଁ। ଫାର୍ଷ୍ଟ ଦେଖଉଛେଁ, ଏଇଟା ଦେଖ, ସମ୍ବଲପୁରୀ ବାଲା ଯେନ୍ ଇୟରିଙ୍ଗ ଫିୟରିଙ୍ଗ ଅଛେ, ଯାକେ ଭଲ୍ ଲାଗ୍ବା ସେ ଇଟା ନେଇ ପାରବ, ସମ୍ବଲପୁରୀ କପଡ଼ାରେ ପିନ୍ଧି ପାରବ। ଆଉ ନା, ଇଟା ଦେଖ, ଲାଷ୍ଟରେ ଆମେ ପାଞ୍ଚ ଜଣ, ସରି, ଚାର୍ ଜଣ ଇଟା କିନଲୁ ବ୍ରେସଲେଟ୍। ସବକଟା ଭଲ୍ ହିଁ ଲାଗୁଛେ, ଗୁଟେକେ 50 ରୁପିଜ୍ ନେଲା, ହେଲା। ତାପରେ ନା ରାତି ବି ଯାଇଥିଲା, ତ ଟିକେ ମୁଇଁ ଭିଉ ଦେଖେଇ ଦଉଛେ ତମକେ। ସେନ ନା ମୁଇଁ ଟିକେ ଷ୍ଟାଇଲ୍ ବି ମାରିଦେଲି, ଟିକେ ମୋର୍ ଭିଡିଓ କର କହିକିନା। ଫିର୍ ନା ଆମେ ଆସ୍ଲୁ ଇଟା ଟିଫିନ୍ ଖାଇକିଛି, ସେ ଯେନ୍ ପାଲଙ୍ଗ ବାଲା ପକୋଡ଼ି ଖାଇଲୁ। ମତେ ତ ଭଲ୍ ଲାଗଲା, ଲେକିନ୍ 30 ଟଙ୍କାରେ ଲାଗଲା କି ବେଶୀ ଏକା ନେଇ ଦେବାର୍, ପୁରା କମ୍ ହିଁ ଦିଆ ହେଇଛେ। ହେଲେ କାଣା କର୍ମା କହ ତ, ମାଗି ତ ନେଇ ପାରୁନା ଆମେ। ତ ହେନ୍ତା ହିଁ ଖାଇଦେଲୁ, ପୁରା ଟେଷ୍ଟି ଲାଗଲା। ଇଆଡ଼େ ତ ମୁଇଁ ଆଉ ବେଶୀ ନେଇ ଆସିପାରେ ଏନ୍ତା ଲାଗ୍ସି। ଯଦି ଆସ୍ବି ମୁଇଁ ନେକ୍ସଟ ଟାଇମ୍ ଫିର୍ ସେ ଟ୍ରାଏ କରବି। ଚାଲ, ଏତ୍କି କେ ନା ଆମେ ତିନ୍ ଜଣ ଖାଇଲୁ, ହେଲା, ଏକ୍ଲା ବି ନି ସେ ମୁଇଁ, ତିନ୍ ଜଣ ଟିକେ ଟିକେ ଖାଇଲୁ। କାଣା ଆଉ କର୍ମା କହ ତ, ବେଶୀ ଖାଇଲେ ବି ଭଲ୍ ନାଇଁ ସେ ନା, ସେଥିର୍ ଲାଗି। ଆଉ ନା ଇଟା ଫିର୍ ଆମେ ବସ୍ ଧରିକିନା କାଇ ଯାଉଛୁ, ମୁଇଁ ନା ନେକ୍ସଟ ଭ୍ଲଗ୍ରେ କହେବି। ଇ ଭ୍ଲଗ୍ରେ କହେଲେ ନା ଭଲ୍ ନାଇଁ ହୁଏ ନା, ସେଥିର୍ ଲାଗି, ହେଲା। ସରପ୍ରାଇଜ ଅଛି, ଦେଖବ। Bye bye.